ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। Welcome to Anvi Sambalpuri vlog. ଦେଖ, ଆମେ ବାହାରି ଗଲୁ ଇଟା ପିକନିକ୍ କରି ଗୁଟେ ଜଙ୍ଗଲ ନିକେ, ଯୋଜନା ଜଙ୍ଗଲ ବୋଲସନ୍। ବହୁତ ବଢ଼ିଆ ଜାଗା ସେଟା। ଦେଖ, କେନ୍ତା ବଢ଼ିଆ ଭିଉ ଅଛେ ଯେ ପୁରା ମସ୍ତ ହେଇଛେ, ସବୁ ଗ୍ରୀନ୍ ଗ୍ରୀନ୍ ପାହାଡ଼ ତଲ୍ ପୁରା ମସ୍ତ ହେଇଛେ। ରାସ୍ତା ତ ପୁରା ବହୁତ ବଢ଼ିଆ ହେଇଛେ, ସବୁ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ମସ୍ତ ଦିଶୁଛେ ପୁରା। ତିନି ଜଣ ଆମେ ଯାଉଛୁ, ନିନି, ମୁଇଁ, ତାର୍ ବାପା। ମସ୍ତ। ଦେଖୁନ୍, ରାସ୍ତାର ଭିଉ ଦେଖୁନ୍ ସମସ୍ତେ, ପୁରା ପାହାଡ଼ ତଲେ, ପୁରା ପାହାଡ଼ ତ ପୁରା ମସ୍ତ ଦିଶୁଛେ। ଇଟା ପହଞ୍ଚି ଗଲୁ ସେ ଜାଗାକେ। ପହେଲା ତ ନାସ୍ତା ଇଟା ଷ୍ଟାର୍ଟ। ଅନଭିର ଫେଭରେଟ୍ ବିରି ବରା କରାହେଇଛେ। ସମସ୍ତେ ବସିକରି ଇଟା ନାସ୍ତା ଖାଉଛୁ। ଫ୍ୟାମିଲି ପିକନିକ୍, ଛୋଟ୍ ପିକନିକ୍ ଟିଏ। ଆମେ ଯେନ୍ଠାନେ ରହେସୁଁ, ସେନ ସମସ୍ତେ ଇଟା ଯାଇଛନ୍। ଅନଭି ଖାଉଛେ ବିରି ବରା ଇଟା। ଚାଲିଛେ ଇଟା ଆମର୍ ଖାନା ପିନା। ତାପରେ ସୁସ୍ତା ସୁସ୍ତା ଖାଉଛୁ ସଭେ ବସିକରି। ନାସ୍ତା ନୁସ୍ତି ଖାଇ ସାରଲୁ ଆମେ। ତାପରେ ଆମର୍ ଅନଭିର ଥୁଆ ସଙ୍ଗା ଷ୍ଟାର୍ଟ। ସେ ବୋତଲ ସେନ୍କେ ନେବା, ସେ ଖଲି ଦନା ସବୁ ଟମଡ଼ା ହତଲା ତାଟା ଲାଗିଛେ ଇନ। ସବୁ ଆଡ଼କେ ପଲଉ ଏତେ ବେଲ୍ ଖେଲିଛେ ଯେ ପୁରା ସବୁକେ ଆନି ଆସି ଇଆଡ଼କେ ସିଆଡ଼କେ କରି କରି ଥୁଇ ଦିଏ। ତାପରେ ସମସ୍ତେ ମଜା କରୁଥିଲେ। ଦେଖ, ନାଚୁଛନ୍ କେନ୍ତା ସଭେ। ଡିଜେ ବାଜୁଥିଲା, ସବୁ ନିନି ମାନେ ଯାଇଥିଲେ, ସଭେ ସଭେ ଯାଇଥିଲେ। ତାପରେ ହେନ ଗୁଟେ ସୁଟିଂ ଟେ ହଉଥିଲା ଯେ ଆମେ ଦେଖି ଯାଇଥିଲୁ ସେନକେ। ଇଟା ସେ ଅସୀମା ପଣ୍ଡାର ନୂଆ ଗୀତଟେ ସେନ ସୁଟିଂ ହଉଥିଲା। ହେଲେ ସେଟା ନାଚୁଥିଲେ ଯେ ଆମେ ଦେଖି ଯାଇଥିଲୁ ସେନକେ ସଭେ। ବହୁତ ଟାଇମ୍ ଲାଗୁଥିଲା ପୁରା, ସୁଟିଂ କରୁଥିଲେ ଯେ। ଗୁଟେ ହିରୋଇନ୍ ଟେ ଆଇଥିଲେ ସେନକେ, ବଢ଼ିଆ ଡ୍ୟାନ୍ସ କରୁଥିଲେ। ସେଟା ନୂଆ ଗୀତଟେ ରିଲିଜ୍ ହେବା କେନ୍ଟା ଗୁଟେ, ସେଟା ଅସୀମା ପଣ୍ଡାର। ଟିକେ ଇଟା ଦେଇ ଦେଇଛନ୍ ସେଥିରେ ଭିଡିଓ। ତାପରେ ଦେଖ, ଆମର୍ ଛୁଆମାନଙ୍କର ଡ୍ୟାନ୍ସ, ସଭେ ଡ୍ୟାନ୍ସ, ସେମାନେ ସଭେ ଡ୍ୟାନ୍ସ କଲା ବେଲକେ ଇ ପୁରା ବେଲ୍ ଖେଲୁଛେ ତଲେ ଲାଗି ପାଠି କରି। ନାଚୁଥିଲେ, ଡିଜେ ବାଜିଛେ, ବହୁତ ନାଚିଛନ୍, ବହୁତ ନଚା ଡେଗା କଲେ ସଭେ। ତାପରେ ଦେଖ ତାକର୍ ନାଚି କେନ୍ତା ନାଚ, ବଢ଼ିଆ ନାଚୁଛନ୍ ସଭେ। ଥଣ୍ଡା ହେଇଯାଇଛେ ଯେ ପୁରା, ଅନଭିକେ ବି ଥଣ୍ଡା ହେଇଛେ, ସମକୁ ଥଣ୍ଡା ହେଇଯାଇଛେ ଇଟା। ତାପରେ ଇଟା ନାଚି ଡେଗି ସାରଲୁ ସମସ୍ତେ। ତାପରେ ଆମେ ଖାଇ ବସଲୁ ଇଟା। ଭୁଜି ଖାଇଦେଲୁ, ତାପରେ ଜଲ୍ଦି ଘରକେ ପଲେଇ ଆସଲୁ, ଲେଟ୍ ହେଇଯିବା ବୋଲିକରି। ଛୁଆମାନକୁ ଧରିକରି ଯାଇଥିଲୁ ବେଲେ ଥଣ୍ଡା ହେବା ବୋଲି। ତାପରେ ସରିଗଲା ଆମର୍ ଭୁଜି। ତାପରେ ଅନଭିର ଏନ୍ତା ନେକ୍ସଟ ଭିଡିଓ ମାନେ ଦେଖବାର୍ ଲାଗି ହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Thank you.